ନମସ୍କାର, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ଆପଣମାନେ ଭଲରେ ଥିବେ। ତ ଏବେ ଟାଇମ୍ ହଉଛେ 10:30 ହଉଛେ, 10:30 ଟାଇମ୍ ହଉଛେ। ଆର୍ ଇ ଗୋଟେ କେଁ କରୁଛ ନାନୀ? ଜନା ଖାଉଛ? ଜନା ଖାଉଛେ ଆଉ ମୋବାଇଲ ଦେଖୁଛେ। ଦେଖ, ମିଲି କେଁ କରୁଛନ୍? କେଁ କରୁଛ? ରନ୍ଧା ଚାଲିଛେ। ତ ଏଇ ବାଟେ ଭାତ ବସା ହେଇଛେ। ଏଇଟା କାଁଟା? କାଙ୍କଡ଼। କାଙ୍କଡ଼, ଏଇଟା ମାଛ। କାଙ୍କଡ଼, ସିଆଡ଼େ ମାଛ। ଏଇଟା କାଁଟା ମିଶେଇଛେ? କାଙ୍କଡ଼, ଆଲୁ ଆରି? ଆଲୁ, ଆଉ ଗୋଟେ ବଡ଼ି। କାଙ୍କଡ଼, ଆଲୁ। ଆଉ ଗୋଟେ ମାଛ। ମାଛ ଏବେ ରାନ୍ଧବ? ମାଛ ରନ୍ଧା ହଉଛେ ଏଇଟା। ତମେ ଖାଇବ କେନ୍ତା? ମୁଇଁ ନାଇଁ ଖାଏ, ଇଚ୍ଛା ନାହିଁ। ଝୋଲ୍ ଖାଇଲେ ଖାଇବି, ମାଛ ନାଇଁ ଖାଏ। ମାଛ କେନ୍ତା ଯେ ଟିକେ ଇଣ୍ଟରେଷ୍ଟ ନାଇଁ ମୋକେ। ଗୋରସ୍ ପକେଇକି ରାନ୍ଧବ ତ। ଆଉ ମାଛ ତ ନାଇଁ ଖାଏ ମୁଇଁ। ଜହ୍ନି ଆଉ ବରବଟି ରାନ୍ଧି ଦଉଛେ ମୋର୍ ଲାଗି। ଖାଇବି ଯଦି ବେଲେ ଝୋଲ୍ ଟିକେ ନେବି ଆଉ ମାଛ। ତ ଏବେ 11:40 ହଉଛେ। ତ ଦେଖ, ସୁଇଟିକେ ଆନି ଦେଇଛେ, ସୁଇଟି ନାଇଁ ଖାଇବାର୍ ନା। ଓହୋ। ତାର ମା ଖାଇ ଦଉଛେ। ମୁଇଁ ନାଇଁ ଖାଇବାର୍, କଟା ହିଟେ ଦେଲି। ଆଉ ହେନ୍ତା ନେଲେ ହେଲା କେଁ? ନାନୀ, ଖାଅ, ଭାତ ଖାଅ। ଖାଇକରି ଯିମା। ଆମ ଘରେ ଦେଖିଆ ମଶାରୀଟା ସବୁବେଲେ ଥିସି ନା, ରାତି ଆର୍ ଦିନେ। କେନ୍ତା ଲାଗିଲେ ମଶା ଖୁବ୍ ଅଛେ। ପୁରା ଦେଖିଛ ତ କେନ୍ତା ପୁରା ଜଙ୍ଗଲ ଟାଇପ୍ ରହିଛେ ଏଇନ। ଆରେ ମଶା ବେଶୀ, ପ୍ରବଳ ମଶା। ଦିନ ବେଲା ବି। ରାତି ଆମେ ଏଇଟା ଲଗେଇ ଦେଇଛୁ, ଯେତେ ମଶା ଏଇଟା ମାନେ ସବୁ ମରିକରି ପଡ଼ିଛେ ଏଇଟା। ସେ ଅଲ୍ ଆଉଟ୍ ଏଇଟା ଲଗେଇ ଦେଇଥିଲୁ, ଲିକ୍ୱିଡ଼ ପୁରାଟା। ସବୁଦିନ ଦିନରେ ବି ଚାବି ଦଉଛେ ନା। ବଡ଼ ଲୋକ ହେଲେ ଖେଦି ହେଇଯିବା, ତାକେ ଚାବୁଛେ ବୋଲି କରି ନାଇଁ କରବାର, ନାଇଁ କାଟବାର ନା, ମଶାରୀ ସବୁବେଲେ ଥିସି। ନାଇଁ, ଖୁବ୍ ଚାବି ଦେବା, ଚୁଇ ଦେବା ରେ ବାବା, ଗୋଟେ ଦିନେ। ଖାତା ବହି ତାର ସବୁବେଲେ ଖଟେ ଥିସି ନା, ଆର୍ ଖଟରୁ ନାଇଁ ହଟେ। ଉଠଲା ମାନେ ଖାତା ବହି ଧରଲା, ଶୋଇବା ପ୍ରତି ଖାତା ବହି ଧରି। ଇଥର ତାର ଦିଦିଟା ଏଟା ବହି ଆନିଛେ। ବ୍ୟାଗକେ। ତ 1 ବାଜବା ନା, ଇ ବାଟେ ଖାନା ଚାଲିଛେ। କେନ୍ ଶାଗ ଖାଉଛ? ମାଛ ମୁଣ୍ଡ। ମାଛ ମୁଣ୍ଡ ଖାଉଛ? ଦେଖ। ତ ଖାନା ପିନା ଦେଖ ସରିଗଲା ନା। କେଟା ପିଉଥିଲ? ବିୟର। ଦେଖ। ତୁଇ ପକେ ଦେଖୁଛୁ। ସେ ପକେ ଦେଖୁଛୁ। ଇଟା ପକେ ଦେଖି। ସେ ନି କେନ୍ତା କେନ୍ତା କରି ବାହାର କରୁଛି ଦେଖନୁ। ଉଠି ନାଇଁ ହେବାର କି? ଏବେ ଧୁଆ ଧୁଇ କରବେ ଆଉ। ବେଲେ ଶାଗ୍ ରାନ୍ଧଲା କଡ଼ି ଧୋଇଦେଲି ନା, ଏବେ ମାଛ୍ ଆର୍ ଭାତ ଅଛି। ତ ଆମେ ନିକେ ଏଇଟା ଟିକେ ଚେଞ୍ଜ କରିଦଉଛୁ। ଏନ ଦୁଇଟା ଖଟ୍ ଅଛେ ଦେଖ, ଗୋଟେ ବଡ଼ ଖଟ୍ ଅଛେ ଏଇଟା, ଏଇଟା ଯେନ୍ଟା ଇ ବାଟେ ଅଛେ, ଆର୍ ଇ ବାଟେ ଏଇଟା ଅଛେ, ଏଇଟା ତାର ମୁଡ଼ିଟା ଅଛେ, ସାନଟା ଖଟ୍ ଅଛେ। ତ ଆମର ସୁବିଧା ଲାଗି ଚେଞ୍ଜ କରିଦେମୁ। ତ ସାନ ଖଟ୍କେ ସେ ବାଟେ ରଖିଦେବୁ, ଆର୍ ସେ ବଡ଼ ଖଟ୍କେ ଏଇ ସାଇଡ଼୍ ଧରି ପଲେଇ ଆମୁ। ତ ମୁଇଁ ଆଗ ଏ ପାଖେ ଶୋଉଥିଲି, ରାତିନେ ଏ ପାଖେ ଶୋଉଥିଲି, ସେଇଠି ମଝିରେ, ସେ ବାଟେ ତାର ମା ଶୋଉଥିଲା। ତ ରାତି 1 କାଜ ଗଲେ ଆଗେ ସାନ ଥିଲା କି ନାଇଁ, ସାନ ଥିଲା ଯେ ସେ ସାଇଡ଼୍ରେ ବୋରା ଗୋଟେ ରଖିଦେଇକରି ହେନ ତାକେ ଏକ କରି ଦଉଥିଲି। ଏବେ ଟିକେ ବଡ଼ ହେଇଗଲା ନା, ତାକେ ତ ବାଥରୁମ୍ ନିଆ ହଉଛେ ଏବେ। ତ ଇନ ଶୋଇଥିଲେ କାଣା ମଶାରୀ କେତେ ତାକୁ ଆନୁ ଆନୁ ଇଟା ହଉଥିଲା। ଚାକେ ଚୁକା ଦଉଥିଲି ନାଇଁ। ତ ଅସୁବିଧା ହଉଥିଲା। ତ ମିଲିଆ କହିଲେ ନା, ଇ ବାଟେ ତ ତମେ ଶୁଅ ସେ ସାଇଡ଼୍, ଆମେ ଇ ବାଟେ ଶୋଇବୁ ବୋଲିକରି କହୁଥିଲେ। ତ ଏଟା କି ନାଇଁ, ବଡ଼ ଖଟ୍, ଇଟା ଯେନ୍ଟା କି, ଏଟା ଟିକେ ବଡ଼ ଅଛେ। ତ ସୁବିଧା ନାଇଁ ହେ ବାହାରକେ ଯିବା ଲାଗି କରି। ଆର୍ ସିଆଡ଼େ ଯିବୁ ବେଲେ ଯୋଉଟା ଇଟା କରି ଯିବାଟା। ନାଇଁ କେଁ? ତ ହେଥିର୍ ଲାଗି ଇ ଖଟ୍କେ, ଇଟା ଟିକେ ଛୋଟିଆ ଅଛେ କି ନାଇଁ? ଛୋଟିଆ ଅଛେ ଆର୍ ଇଟା ବି ଏତ୍କି ଉଚ୍ଚା ନାଇଁ ନା। ତ ସିଆଡ଼େ ବି ଡେଗି କରି ଯି ହେବା। ନେ ବୁଢ଼ା। ଭଲ୍ ତ। ଦେଖୁଛ ତ, ଛାତି ନେ ଚଗିଛେ ପୁରା। ମା କାଲି। ତ ଖଟ୍କେ ଦେଖ, ଚେଞ୍ଜ କରିଦେଲି ନା, ଇଆଡ଼େ ଟିକେ ଖାଲି ରହିଗଲା। ଆଗ ମାତ୍ର ଏଇ ସାଇଡ୍ ରହୁଥିଲା ଖାଲି ଯେ, ମାତ୍ର ଦେଖ, ସେ ଯେ ମାନେ ଛୋଟ ଛୋଟ ଅଛେ କି ନାଇଁ, ଏଟା ସାଇଜ୍ କରି ନାଇଁ ହେବାର୍ ନା। ତ ଏଇ ବାଟ ରହିଗଲା, ଖାଲି ରହିଗଲା ଏଇଟା ଗୋଟେ। ଛିଙ୍ଗଲଟା ଦେଖ। ଦେଖା ସେ ଛିଙ୍ଗଲ। ତ ଏବେ 7 ବାଜବା ନା, 15 ମିନିଟ୍ ବାକି ଅଛେ। କେନ୍ତା କରୁଛୁ? ଅଣ୍ଡା ସିଝା। ସିଝିଲା ନା? ତ ଅଣ୍ଡା ସିଝା ହେଇଛେ, ଗୋଟେ ରେସିପି ଗୋଟେ ନୂଆ ଟାଇପ୍‌ର କରବେ। ଇ ପାଖେ, ଇ ପାଖେ, ଇ ପାଖେ, ଏଠି ଛାଡ଼ି କରି ରଖ। ନାଇଁ, ପରବା କେନ୍ତା? ହଁ, ଇ ପାଖେ ରଖ। ହଁ, ସଜା, ଲେ, ସଜା। ଠିକ୍ ଅଛେ, ଠିକ୍ ଅଛେ। ହଁ। ତ 7:30 ହେଲାନା, ଏଇଟା ଚାଲିଛେ ରନ୍ଧା ରନ୍ଧି। ତେଲ୍ ଦେଇକରି ପିଆଜ ଦିଆହେଇଛେ, ଏଇଟା ତେଜପତ୍ର କାଣା ଦିଆହେଇଛେ। ଏଇଟା ମୁଇଁ ବାଟୁଛେଁ। ତୁଇ ଗୋଟେ କାମ କର। ଅଦା, ଲେସୁନ, ପିଆଜ। ହେ ଦେ, ତମର ଫୋନ୍ ଆନ, ତମର ଫୋନ୍‌ରେ କର। ତମର ଫୋନ୍ ଟ୍ରାଇପଡ୍ ଆନ। ମୁଇଁ ସେଠି ସାଙ୍ଗେ ଖେଲସି। ଇ ପାଖେ ଆନ, ଖେଲ, ଇ ପାଖେ ଆନ। ଚାଲ, ଇ ପାଖେ, ଚାଲ, ଚାଲ, ଆନି ଖେଲ। ଇ ପାଖେ ଖେଲବ। ଆନ, ଯାଅ। ଅଣ୍ଡା ସିଝା ସରଲା ନା, ନାଇଁ? ସୁଇଟି ଦୁଇଟା ଖାଇଦେଲା। ଦୁଇଟା ଖାଇଦେଲା? କେତେଟା ସିଝେଇଥିଲ? ପାଞ୍ଚଟା। ପାଣି ପିଇବ? ପାଞ୍ଚଟା ସିଝାଇଥିଲା, ଦୁଇଟା ଖାଇଦେଲା ସୁଇଟି। ପାଣି କେଁ କଲୁ ନାନୀ? କପ୍ ଦେଇଥିଲି ତୋତେ, କପ୍ କେଁ କଲ? କପ୍ ଯେ, କପ୍ ଯେ, କପ୍ ଯେ, କପ୍ ଯେ, କପ୍ ଆନଲା? ହଁ, ରନ୍ଧା ଘରେ ଅଛି କପ୍। ଲନ୍ଦା ଅଛି, ଲନ୍ଦା। ଗରମ ତ ଖୁବ୍ ଲାଗୁଛେ। ସୁଇଟିର ଫେଭରାଇଟ୍ କପ୍ ଏଇଟା। ଆଡଭର୍ଟାଇଜ କରୁଛ କି? ନେ। କେତେ ଦୂର ହେଲା? ଏନ୍ତା କାଟୁଛ। ଗୋଟେ କାମ କର କି ନି, ସୂତା ଗୁଟେ ଆନ ଆର୍ ଏଇଟା କର, ସୁବିଧା ଅଛି ସୂତାରେ। ସୂତାରେ ନେବି ହେବା ନା। ହେବା ତ? ହଁ। ସୂତା ହେଲେ ସୁବିଧା ଅଛି କି ନି? ଟିକେ ଭାଙ୍ଗିଗଲା। ହେଥିର୍ ଲାଗି ସୂତା ନେ କର ବୋଲୁଥିଲି ମୁଇଁ। ଚଲ, ଓ। କେତେ ପାଣି ପିଇବା, ହଁ? ସୁଇଟି ମା ବୋଲୁଛେ, ସୁଇଟି। କାଁ ହେଲା? ମୁଇଁ ସୁଇଟି ବୁଆ ଏ। ଏଇଟା କେନ୍ଟା ମାନେ ପକେଇଛ? ଅଦା, ରସୁଣ ଅଛି, ଦହି ଅଛି, ଘର ଦହି। ଅଦା, ରସୁଣ, ତେଜପତ୍ର କେନ୍ଟା ମାନେ ଦିଆ ହେଇଛେ ଇନ। ଟିକେ ଆଜି ନୂଆ ଷ୍ଟାଇଲରେ ରାନ୍ଧୁଛ। ସୁଇଟି ଲାଗି ଟିକେ ଦେଖେ ନାଇଁ ଭଲ ଲାଗୁଛେ। ଦହି ବି ଏଇଟା ଅଣା ହେଇଛେ। ଘରେ ବନେଇଲେ ଏଟା। ଇଥି ମସଲାରେ ଏଥିରେ କାଣା ଦିଆ ହେଇଛେ? ଅଦା, ରସୁଣ ଆର୍ ପିଆଜ ବାଟି ଦେଇଛେ। ଏଠିନେ ପୁଦିନା ପତର ଦେଲେ ଭଲ ଲାଗ୍ସି। ତାମାନେ ପୁଦିନା ପତର ନି ନା, ଧନିଆ ପତର ବି ନି ନା, ନାଇଁ? ଧନିଆ ପତର ଯାଇଥିଲି, ମାର୍କେଟ ଯାଇଥିଲି, ସର୍ ନାଇଁ ହେଲା। ଏଟା ମାଛ ଲାଗି ରନ୍ଧା ହଉଛେ। ଏଟା ମାଛ ଲାଗି କେଁ? ନାଇଁ, ଅଣ୍ଡା ଲାଗି ରନ୍ଧା ହଉଛେ ବୋଲୁଛି। ମାଛ ରନ୍ଧା ହଉଛେ, ମାଛ ଟିକେ ଅଛି। ଲାଇନ ପଲାଇଲା। ଅଣ୍ଡା ଆରମ୍ଭ କଲେ ନାଇଁ? କେତେଟା ତି କରବି ଧୋଇବି ତା? ହେଲେ ଗୋଟେ ଦି କରିଦେଲି। ତ ଏଇଟା ନାଇକେ ହଳଦୀ, ମରିଚ ସବୁ ତେଲ ନେ ଆଗ ଦିଆ ହେଲା ନା? ହଁ। ଏ ଭ୍ଲଗ ବନେଇବାକେ ନାଇଁ ଦିଏ ନା। କେନ୍ତା? ହଁ, ନେ। ହଁ। ଭଲ ନା? ହେଲା। ହଁ, ନେ, ରଖ। ଆରେ କେନେ ଅଛେ? ହଁ, ରଖିଦିଅ ନା। କେଟା? ହଁ, ରଖିଦିଅ, ରଖିଦିଅ। ଏ ନାକେ ଛୋଟିଆ କିରା ଗୋଟେ ଦେଖିଲେ ବି ଜିଗରେ ମାରି କରି ଆନି କରି ନ ରଖବା ତାର ଡଷ୍ଟବିନ୍ ନେ। ତ ଏଇଟା ତେଲ ନେ ଆକା ସବୁ ଦିଆ ହେଇଛେ, କେନ୍ କେନ୍ ଆନିଥିଲ? ହଳଦୀ, ନୁନ୍ ଆଉ ମରିଚ। ହଁ, ଭଜା ହେଲା। ଏନ୍ତା ହେଇଛି। ଆଉ ଏଇଟା ସେ ବାଟଲା ମସଲା, ପିଆଜ, ଏଇଟା ଡାଇରେକ୍ଟ ପକେଇଦେବା। ସେ ତେଲ ନେ ଆକା ଦିଆ ହଉଛେ ନା? ଏଇଟା ବାପାକେ ଚା ଦିଆ ହଉଛେ। ମରିଚ ଗୁଣ୍ଡ। ହଳଦୀ ଗୁଣ୍ଡ। ଏଟା ଧନିଆ। ଜିରା। ମରିଚ ଗୁଣ୍ଡ, ହଳଦୀ ଗୁଣ୍ଡ, ଜିରା ଆଉ ଧନିଆ ଗୁଣ୍ଡ ଦିଆ ହେଲା ଏଇଟା। ଏଇଟା କେନ୍ଟା? ଏଇଟା ଗରମ ମସଲା। ଏଇଟା ହଉଛି ଗରମ ମସଲା। ତ ମାଛ ବି ଗୋଟେ ହେଇ ସାରିଲା ନା? ଓ! କେତେ ଡାକୁଛେ ରେ। କୁହ, କୁହ, କାଁ ହେଲା? ମଶା ଚାବଲା? ମଶାକେ ତ ମାରି ନାଇଁ ପାରେ ଏବେ। ଖୋଜେ ହୁଅ। ଖୁଜୁ, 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 ଖୋଜେ ହୁଅ। ଯେନ ଚାବଲା ସେନ ଖୋଜେ ହୁଅ। ହେଲା, ଶାନ୍ତି ମିଲଲା? ଶାନ୍ତି ଲାଗଲା କି ନାଇଁ? ନାଇଁ ଲାଗି? ଭଲ୍ ନାଇଁ ଲାଗି? ମଶାରୀ ଏବେ ନାଇଁ, ପଛେ ବାନ୍ଧବ, ଶୋଇଲା ବେଲେ ବାନ୍ଧବ ନା। ଯା, ଦାଦା ଭିତରେ ଯିବ, ଯା। ଯା। ଦାଦା ସାଙ୍ଗେ। ହଁ। ଆଉ ତମେ ଯାଅ। 7:40 ହେଲା ନା? କେତେ ହେଲା? ଟମାଟୋ ପକେଇଲ? ଏବେ ଟମାଟୋ ପଡ଼ଲା ନାଇଁ ନା? ମାଛ ବି ହେଇଯିବା, ଇଆଡ଼େ ବି ଭାତ ବସିଛେ, ଆଉ ଏଇଟା ଡାଲି ପକା ହେଇଛି। ହଁ, ତ ମତେ ନିକେ ମାଛ କେନ୍ତା ଟିକେ ଇଣ୍ଟରେଷ୍ଟ ନାଇଁ ଲାଗବାର୍ ନାଇଁ କେଁ? ବଡ଼୍ ମାଛ ହେଲେ ଟିକେ ଭଲ୍ ଲାଗ୍ସି, ବଡ଼୍ ମାଛର୍ ମୁଣ୍ଡ। ବଡ଼୍ ହେଲେ ସେ 3 କିଲୋ, 4 କିଲୋ ବାଲା ମାଛ। ହେନ୍ତି ମାଛ ତ ଇନ ନାଇଁ ମିଲେ। ଟିକେ ନାଇଁ ମିଲେ। ସେ ଲକଡାଉନ ଟାଇମରେ ଆସିଥିଲା ନା, କେନ୍ ଡ୍ୟାମ୍ ବାଟରୁ ଆନୁଥିଲେ, ଭଲ୍ ଲାଗବାର। ଏବେ ଟିକେ ନାଇଁ ଆସବାର। ସେ ବରଫ ମାଛ ଆସୁଛେ, ସେଟା ତ ଭଲସେ ଆମେ ନାଇଁ କେନୁ। ଏତ୍କି ସେ ଆନ୍ଧ୍ରା ମାଛ ମାନେ। ଏଟା ଆନି ଦେଇଥିଲି, ଫ୍ରେଶ ମାଛ ଟିକେ ମିଲଲା। ଝରିଗାଁରେ ଫ୍ରେଶ ମାଛ ମିଲବାଟା ଟିକେ କଷ୍ଟ ଏ। ସହଜେ ନାଇଁ ମିଲେ। କେବେ କେନ୍ତା ଲଟେରୀ ଫଟେରୀ। ଆସିଲେ ବି ଭଲସେ ନାଇଁ ରହେ ନା। ଆସୁ ଆସୁ ସରି ଯାଇସି ନା ପୁରା। ତମେ ଭେଟ ପାଇଛ ବେଲେ ତ ପାଇବ। ନା, ନହେଲେ ସରି ଦେଖି କରି ଯଦି ତ ପିଲା ଆସୁଛ ବେଲେ ନାଇଁ ରହେ ନା, ନାଇଁ? ହଁ, କେତେଥର ଏନ୍ତା ହେଇଛେ ନା, ଆମେ ଦେଖିକରି ନେବି କି ନାଇଁ, ନେବି କି ନାଇଁ ହେବି କରି ଏଇଟା। ଘରେ ପଚରେ ଆସ। ଘରେ ଆସି ପଚାରସି, ଫୋନ କଲେ ବି ଏଟା ଡାଉଟ ନାଇଁ ଥିସି କି ନାଇଁ, ନେବି କି ଆନଛି ତ କି ନାଇଁ ବୋଇଲେ ପଛେ ଗଲା ବେଲକେ ନାଇଁ ଥିଲା। ପିଲାମାନେ କହିଦେଇଛୁ ନା, ଯଦି ମାଛ ଦେଖିଲ ରେ ଭାଇ ମାନେ ତ, ହଁ, ଫ୍ରେଶଟା ଫୋନ କରିଦବ, ନହେଲେ ଘିନି କରି ଆଣିଦବ, ପଛେ ପଇସା ନେବ। ଫୋନ କରସନ୍ ନା ସେମାନେ। ଏଟା ବି ଗୋଟେ ନର୍ସରୀ ମାଛ, ନର୍ସରୀ ନେ ବଙ୍ଗାଳୀ ଲୋକ ଗୋଟେ ବନ୍ଦ ଗୋଟେ ଅଛି, ଆପଣ ମାନକେ ନାଇଁ ଦେଖେ ନା ସେଟା। ତ ହେନ ସେ ଲୋକ ଗୋଟେ ଛାଡ଼ିଛେ ନା ମାଛ ହେନ ଇଟା କରସି। ସେ ଧରଲା ବେଲେ ନେକେ ସେଟା କେତେ କେତେ ଆନି ଦେସି ନା। 1 କିଲୋ ଲେଖା, 1 କିଲୋ 1.5 କିଲୋ ଏନ୍ତା ଆନି ଦେସି ନା। ସେଟା ଛୋଟ ମାଛ ଟିକେ ଆନି ଦେଇଥିଲା। ଆମର ସେ ଚନ୍ଦାହାଣ୍ଡିରେ ଗୋଟେ ଅଛନ୍ ନା, ସେ ଭାଇ ଗୋଟେ। ସେ ବି ତାକେ ଏନ୍ତା କହିଥିଲେ, ମାଛ ନେଲେ ଆଣବ ବୋଲି। ସେ ବାଟରୁ କେନ୍ ଗାଁରୁ ଗୋଟେ ଆନି ଦେଇଥିଲା ସେଟା। 1.5 କିଲୋ। ଟୋଟାଲ କେତେ ପୁରା ହେବା? 1.5 କିଲୋ ପୁରା ହେବା। ତ କାଲି ସନ୍ଧ୍ୟାରେ ଅଧା ରାନ୍ଧବ, ସକାଲେ ଆରେ ନାଇଁ, 1.5 କିଲୋ ମାଛ ତିନି ଥର ହେଇଗଲା, ଅଧା ଅଧା କିଲୋ। ମୁଇଁ ତ ନାଇଁ ଖାଇବାର ଲାଗି ନା। ଆଜି ନାଇଁ ଖାଇ ନା, ମାନେ। କାଲି ଛୋଟ ଛୋଟ ମାଛ ଥିଲା, ପୁରା ଏକଦମ ଛୋଟ ଟିକେ, ଛୋଟ ମାଛକେ ଟିକେ ଛାନି ଦେଲେ, ନହେଲେ ତା ସେ ପୁରଗା ନାଇଁ କେଁ, ପୁରଗା ବସର ଥିଲେ, ପୁରଗା ମସଲା ପୁରା କରିଦେଲେ ଟିକେ ଭଲ ଲାଗେ। ଆରୁ ଭଲସେ ଏତ୍କି ଇଚ୍ଛା ନାଇଁ ନା ଖାଇବାର୍ ଲାଗି ମାଛ ଟିକେ। ମାଂସ ହେଇଛେ ବେଲେ ନାଇଁ ଛାଡୁଆ ଦେ। ତ ଟିକେ ପୁରା ପାଣି ଦେଇଦେଲେ ଏଟା ହେବା ନା ପରଲା କି ନାଇଁ ହେଲା ମାଛ? ଟିକେ ଟିକେ ଜୁସ୍ କମ୍ ହେବା ନା। କାଇଁଟା ଦେଲ ହୋ? ଏଟା ମରିଚ ଗୁଣ୍ଡ ଟିକେ ଦେଇଦେଲି। କେତେ ଦେଲ ନା ହୋ? ଦେଇଥିଲି ନା। ରାଗ ନାଇଁ। ରାଗ ଟିକେ ଦେଇଦେସି, ରାଗ ଟିକେ ହଉ ବୋଲି। ଏଇଟା ନିକେ ଜୁସ୍‌ଟା ଟିକେ ମୋଟା ହେଇଯାଉଛି ଏଇଟା। ବଲ୍ ରହୁଛେ। ନେ, ବଲ୍ ଧରି କରି ଯା, ଦାଦାର ଭିତରେ ଯା, ହଁ। ଚୁଟି ଟିକେ ଅଲଗା ଡିଜାଇନ ହେଇଯାଇଛି। ଆଜି? ତ ନା, ସୁନ୍ଦର ହେଇଛେ ନା, ସୁନ୍ଦର ସିଂ ଭଳିଆ ହେଇଛେ। ସେ ଛେଲି ମନର ସିଂ। ସିଂ ନାଇଁ ସେ, ନଡ଼ିଆ ଗଛ। ନଡ଼ିଆ ଗଛ, ହଁ, ନଡ଼ିଆ ଗଛ। ଦୁଇଟା ନଡ଼ିଆ, ସବୁଦିନ ଗୋଟେ ନଡ଼ିଆ ଗଛ ରହୁଥିଲା, ଆଜି ଦୁଇଟା ନଡ଼ିଆ। ପଡ଼ିଗଲା। ଏ ତ ଗୋଟେ ଅଛି, ତା ଅଛି। ସେ ଖେଲସି ନାଇଁ, ଖରି ଗିନାରେ ଏକା ଖେଲସି। ଇଟା ଧୋଇବାଟା। ଇଟା ଦାଦା ଡାକୁଛେ, ଯା। ଦହି। ଏଟା ନିଜେ ତିଆରି କଲା ଦହି। ଘରେ ତିଆରି କରାଯାଇଥିଲା। ସବୁଦିନ ଟିକେ ଟିକେ ଗୋରସ ଥିଲା ତ। ଗୋଟେ ଚାମଚ ଦେବି। ଅଣ୍ଡା ଦିଆ ହଉଛି ନା ଏବେ? ହେ ହେ, ନୁନ୍ ନାଇଁ ପକେଲା ନା। ଏବେ ପକେଇ ଦିଅ। ଏବେ ପକେଇଲେ ତ ତାର ସହିତ ସିଝବା ନା। ଗୋଟେ ଦିନ କେନ୍ଟା ରାନ୍ଧିଥିଲ? ନୁନ୍ ନାଇଁ ପକେଇଥି କାଲି। ଡାଲି, ଡାଲି। ଆମକେ ଆଣି ଆସିଲେ ଯେ ଏ ଦିନ। ନାଇଁ, ନାଇଁ, ଇତି ନାଇଁ, ଇତି ନାଇଁ। ହଏ, ହଏ। ଭାତ ଖାଇବ? ହଁ, ଟିକେ ରୁହ। ହଁ, ଦଉଛେ, ଦଉଛେ। ଛତୁ, ଛତୁ ହୋ। ଛତୁ ନାଇଁ, ନୁନ୍ ନାଇଁ ପକେଇଥି। ହଏ, ତାକର୍ ଲାଗି ଛତୁ ରାନ୍ଧିଥିଲି ସେଦିନ। ସେଦିନ ଆମର ଲାଗି ମାଂସ ହେଇଥିଲା। ମାଂସ ନାଇଁ ଖାଇବେ ତ ଛତୁରେ ବି ନୁନ୍ ନାଇଁ ପକେଇଥି ନା। ଆରେ ଆମକେ ଆଣି ଆସିଲେ ଯେନ୍ ଦିନ, ଏ ଦାଦା ମାନେ ମାମୁଁ ଆନି ଆଣି ଆସିଲେ କେନ୍। ସେଦିନ ବି ଡାଲିରେ ନୁନ୍ ନାଇଁ ପକେଇଥି ନା। ହଉ, ଦଉଛେ, ଦଉଛେ। ଭାତ ଖାଇବ ନା? ଭାତ ଖାଇବ ନା? ଏତେ କି ନୁନ୍ ସରେ ଭାତ ଖେସି ତୁଇ? ଡାଲି ଦେବି କେଁ? ଏ ନାଗା ଭାତ ନୁନ୍ ସରେ ଭାତ ଖେଇବ ଯେ, ନୁନ୍ ସଙ୍ଗେ ଏକା ଭାତ ଖେଇବା। ନାଇଁ, ପଡ଼ିଯିବା, ପଡ଼ିଯିବା ନା, ନାଇଁ, ପଡ଼ିଯିବା, ନାଇଁ କିଛି। ଦେବେ, ଦେବେ, ଦେବେ। ଏବେ ଥରେ ଖାଇସା, ତାପରେ ଆଉ ଦେବେ। ହଁ, ଦେବି। ହଏ, ନୁନ୍ ଦେବି। ଟିକେ ବିଗଲେ ଦିଅ, ବିଗଲେ ଦିଅ ଟିକେ। ଥଣ୍ଡା ହଉ, ଗରମ ଅଛି। ଓଇ, ପଡ଼ିଯିବା। ଚୁଚା ଭାତ, ଭାତ କେନ୍ତା ଦବି ଦବି ଦେଖ। ଦୁଇଟା ଦିଅ। ଟିକେ, ଟିକେ, ଟିକେ। ହେଲା। ସେ ସବୁଦିନ ମାଗବା, ଯେନ୍ଟା ହେଲେ ବି। ଦେଖ, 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 ଦେଖଲ ତ? ଚାଖୁଛେ। ଏନ୍ତା ନୁନ୍ ନାଇଁ ଖାତ୍ ନାନୀ, ଭଲ୍ ନାଇଁ ସେ। ସେ ନାଇଁ ହେ, ଦିନେ ସବୁଦିନ ଖାଲି ନୁନ୍ ସାଙ୍ଗରେ ଗୋଟେ ଥର ଭାତ ଖାଇସି, ସକାଲେ ହଉ କି ଭାତ ଖାଇ ସାରିଲା ପରେ, ନାଇଁ ହେ? ତାର ବଡ଼ ବାପା ଆଉ ସେ ନାଇଁ କହିସନ୍ ଗୋଟେ ଡୁମା, ଆମର ଆଇ ଡୁମା। ଦୁଇଟା ଯାକ ଇଟା ନା, ନୁନ୍ ସାଙ୍ଗରେ। ସେ ବି ନାଇଁ ନୁନ୍ ବନେ ଲାଗିଥିଲେ ନୁନ୍ ସାଙ୍ଗେ ଭାତ ଖାଇବା। ପକେ ପକେ ଇ ବି ନୁନ୍ ଡବରେବା। ଭାତ। ଥଣ୍ଡା ହଉଥା। ହଁ। ହଁ, ହଁ। ପାଗଲ। ତ, ନାଇଁ ଢାବ ନା କି? ଢାବାଟା ବି କରବ କି ନାଇଁ ହୋ? କେନା ଢାବଲିଟା ହେ? ନାଇଁ ଘାଟ, ଘାଟି ଦେଲେ ସବୁ ଭିତରର ସେ କେନ୍ଟା ବୋଲସନ୍ ଥୋଲ, ଆମେ ଥୋଲ ବୋଲସୁ, କେଶର ବି ବୋଲସନ୍, ମିଶିଯିବା। ପାନି ଟିକେ ଟିକେ ଦେଇଦେଲି। ହଉ, ଟିକେ ଢାଲି ହେଲେ। ଅଟବା ତ ଯେ, ପାନି ଟିକେ ଭଲସେ ଦେଇଛି ଟିକେ। ନାଇଁ ଅଟୁ ନା। ବେଶୀ ନାଇଁ ଅଟୁ ନା। ଏନ୍ତା ଥିବା ନା? ହଏ। ତ ଟିକେ ଜଷ୍ଟ। ତମେ ତ ଗୋଟେ ଲୋକ ଖାଇବ, ଆମେ ତ ମାଛ ଖାଇବୁ। ଏନ୍ଜୟ କର ମାଛ। ତମେ ତ ନାଇଁ ଖାଇବ। ଡାଲି ନାଇଁ ପଚର, ମୁଇଁ ହେନ୍ତା ବି ଦେଇଦେସି, ଶୁନ। ସରଲା। ତାର କଲର ବି ବଢ଼ିଆ ଦିଶୁଛି, ଦେଖ। ମଜା, ମଜା ଦିଶୁଛି। ତ କାଁ ହେଲା? କାଁ ହେଲା? କାଁ ହେଲା? କାଁ ହେଲା? କେଁ କେଁ ଶାଗ୍ ଆନଛ? ମାଛ, ଡାଲି। ଏ, କେଁଟା ହାଡ଼ ଓରେଇଛନ୍। ତ ସିଆଡ଼େ ମୋବାଇଲରେ ବିଜି। ଖାଇସାରିଲା ନା? ହଁ। ତ ସୁଇଟି ଖାଇସାରିଲା ନା? ବାପା ଆରେ ମୁଇଁ ଅଛୁଁ। କି ବାପା ଖାଇଲେ ନା? ନାଇଁ ଖାଇବାର୍ ତା? ହାଇ କରିଦେ। ତ ଚାଲ, ଆମେ ବି ଖାଇବୁ ଏବେ। ଆମର ଭାତ ଥାଳି ରେଡି। ତାଙ୍କେ ତ ସରେଇବେ ନା। ତମେ କେଡ଼େ ବେଲେ, ତମେ ଖାଇଲ ନା କାଁ? ନାଇଁ ଖାଇଲା? ବସ, ଆଉ ଥରେ ବସ। ଆଉ ଥରେ ବସ। ଫୁଲ୍ ମୁଠା ଦେ, ଫୁଲ୍ ମୁଠା ଦେ। ଦେଖ, ମୁଇଁ କେନ୍ତା ବସିଛି ଦେଖ। ସେ ଏନ୍ତା ବସିଛି ଦେଖ। ତାର ଷ୍ଟାଇଲ୍, ବସବା ଷ୍ଟାଇଲ୍ ଏନ୍ତା। ନା, ନା, ଏନ୍ତା ବସି ଦେଖ, ମୋର ପୁରା। ଖୋଲ ବସା ଦିଅ। ଚକ୍କା ମାରି, ଚକ୍କା ମାରି। ହଁ, ଏଇଟା ଗୋଟେ ଷ୍ଟାଇଲ୍। ବସ ନା, ଭଲସେ ବସ। ଓ, ତ ହେଇଗଲା ଆମର ଅଣ୍ଡାର ଗୋଟେ ନୂଆ ରେସିପି। ଅଣ୍ଡା। ତାର ଇଆଡ଼େ ଆଣି ଦେ। ତ ଖାଇ ଖୁଆ ସାରିସି, ତାପରେ କଣ୍ଟିନ୍ୟୁ କରବା ଆଉ। ତ ସବୁ ଲୋକ୍ ଖାଇ ଖୁଆ ସାରିଲେ ନା, ବାପା ବି ଖାଇ ସାରିଲେ ନା, ଧୁଆ ଧୁଇ ବି ସରିଲା ନା ସବୁ। କାଁ ହେଲା କହ? ହଁ, ସେ ବି ଖାଇଲା ନା। ଆଜି ତିନି ଥର ଖାଇଲା ନା ସନ୍ଧ୍ୟା ନେ। 6 ବଜାରୁ ଏବେ କେତେଟା? 9, 9:30 ପୁରା ହେଇଯିବ। 10 ବାଜିଗଲା ନା, 9:30, 6 ବଜାରୁ 10 ବଜା ଭିତରେ ତିନି ଥର ଖାଇଲା ନା ସେ। ଓ, ଟାଇମ୍ କେତେ ହେଇଛେ ହୋ? 10ଟା। 10ଟା। ଏବେ ଟାଟା ବାଏ ବାଏ କରିଦେବା ହେଲା। କାଁ କରୁଛ? ତ ଭିଡ଼ିଓ ଥିଲା ଆମର ଏତ୍କି ଥିଲା। ର, କହିବି ତ, ତାପରେ ଟାଟା ବାଏ ବାଏ କରିବି, ର। ଭିଡ଼ିଓଟା ଥିଲା ଏତ୍କି, କେନ୍ତା ଲାଗଲା କମେଣ୍ଟ କରବେ, ଯଦି ଭଲ ଲାଗଲା ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଆମର ଚ୍ୟାନେଲରେ ଯଦି ନୂଆରେ ଆସିଛନ୍ ବେଲେ ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ତ ଭେଟ ଆମେ ନେକ୍ସଟ ଭିଡ଼ିଓ ନେ। ଟାଟା କର ଏବେ। ଟାଟା। Bye bye. Bye bye. Good night. Good night.